ରାସ୍ତା ପାଲଟିଛେ ମରଟ ଗାଁ। ଫି ଦିନ ଘଟି ଚାଲିଛେ ଦୁର୍ଘଟଣା। ରାସ୍ତାନୁ ଉଠିଗଲାନ ପିଚୁ ମେଟାଲ। ଫି ଦିନ ହଇରାଣ ହେଉଛନ୍ ଇଲାକାର ଲୋକ୍। ସବୁ ଜାନିଶୁନି ବିଭାଗୀୟ ଅଧିକାରୀ ଚୁପ୍। ଇହାଦେ ରାସ୍ତା ନାଇଁ ହେଲେ ଆନ୍ଦୋଳନ କରବାକେ ଲୋକଙ୍କର ଚେତାବନୀ। ରାସ୍ତା ପାଲଟିଛେ ମରଣ ଘାଟ। ଫି ଦିନ ଘଟି ଚାଲିଛେ ଦୁର୍ଘଟଣା। ରାସ୍ତାନୁ ଉଠିଗଲାନ ପିଚୁ ମେଟାଲ। ହଇରାଣ ହେଉଛନ୍ ଇଲାକାର ଲୋକ୍। ସବୁ ଜାନିଶୁନି ବିଭାଗୀୟ ଅଧିକାରୀ ଚୁପ୍। ବଲାଙ୍ଗୀର ଜିଲ୍ଲା ବଙ୍ଗୋମୁଣ୍ଡା ବ୍ଲକ ଘରଲା ଗାଁନୁ ଜାମଖୁଣ୍ଟା ରାସ୍ତାର ଅବସ୍ଥା ବେହାଲ ହେଇ ପଡ଼ିଛେ। 16 ନମ୍ବର ରାଜ୍ୟ ରାଜପଥକେ ସଂଯୋଗ କରୁଥିବାର ଇ ରାସ୍ତାକେ ପାସରି ଦେଇଛେ ପ୍ରଶାସନ। ରାସ୍ତା ଉପରୁ ପିଚୁ ମେଟାଲ ଉଠି ଯାଇଥିବାର ବେଲକେ ବଡ଼ ବଡ଼ ଖାଲ ହେଇ ପଡ଼ିଛେ। ଫି ଦିନ ଯାନା ଆନା ସମୟାତି ଦୁର୍ଘଟଣା ଘଟି ଚାଲିଛେ। ବୁଢ଼ାବୁଢ଼ୀ ହେଉନ୍ କି ଛୁଆ ପିଲା, ହସ୍ପିଟାଲ କେସ୍ ହେଉ କି ଆର୍ କେନ୍ସି କାମ, ଇ ରାସ୍ତାକେ ନେଇକିନା ହଇରାଣ ହେଉଛନ୍ ଇଲାକାର ଲୋକ୍। ଗାଁ ଲୋକ୍ ବାର ବାର ଅଭିଯୋଗ କଲେ ବିଲ୍ କିଏ କିଛି ନାଇଁ ଶୁନବା। SH 16 ଜାମଖୁଣ୍ଟା ରାସ୍ତାରୁ ଆମ ଘରଲା ଗାଁ ରାସ୍ତାରେ 2016ରୁ ଏଟା ରୋଡ ବନା ହେଇଥିଲା। ହେଲେ ଏକଦମ ନିମ୍ନ ଶ୍ରେଣୀର ରୋଡଟା ହେଇଛେ। ଆଉ ସେମାନେ ଦେଖାଲା ପରେ ବି ଆପଣ ଦେଖିପାରବେ, ଅନେକ ଲୋକ ଏ ଜାଗାରେ ପଡ଼ି ଯାଉଛନ୍। ଏଦିନ ଆମ୍ବୁଲାନ୍ସ ଗୋଟେ ଗର୍ଭବତୀ ମାକେ ନେଇକରି ବି ଯାଉଥିଲେ, ଆଉ ସେଟା ସେ ରୋଡ ରାସ୍ତାରୁ ତାମାନେ ତଲେ ପଡ଼ି ଯାଇଥିଲା। ଗାଡ଼ିର ଟାୟାର ମାନେ ଫାଟି ଫୁଟା ଯାଉଛି, ମାନେ କେତେବେଲେ ସ୍ଲିପ୍ ହେଇକି ଲୋକମାନେ ପଡ଼ି ପଡ଼ି ଯାଉଛନ୍। ଆଉ ଯେନ୍ତା ହେଇଯାଇଛେ କି ଯେନ୍ତା କି ମାନେ ମୁରୁମ୍ ରାସ୍ତା ଏନ୍ତା ହେଇଗଲା ନା, ଢେଲ୍ ମାନେ ସବୁ ବାହାରି ଯାଇଛେ। ତ ଇ ରାସ୍ତାକେ ସେ କିଏ କୌଣସି ରାଜନେତା ବି ଧ୍ୟାନ ନି ଦେବା, କିମ୍ବା ସେ ଯେନ୍ ଟେଣ୍ଡର ନେଇଥିଲେ ସେମାନେ ବି ଆସିକରି ତାର ରିପେୟାର ବି ନି କରବାର୍। ଗଲା କିଛି ବଛର ତଲେ ପ୍ରଧାନମନ୍ତ୍ରୀ ଗ୍ରାମ୍ୟ ସଡ଼କ ଯୋଜନା ଥି ରାସ୍ତାର ଉନ୍ନତିକରଣ କରାଯାଇଥିଲେ ଭିଲ୍ ନିମ୍ନମାନର କାମ ଆର୍ ରକ୍ଷଣାବେକ୍ଷଣ ଅଭାବ ଲାଗିର୍ ଇହାଦେ ଖରାପ ହେଇ ପଡ଼ିଛେ। ଭିନ୍ ଭିନ୍ ସମୟରେ ରାସ୍ତା ଉପରେ ଦୁର୍ଘଟଣାର ସାମ୍ନା କରୁଛନ୍ ଲୋକମାନେ। ରାସ୍ତା ସମସ୍ୟାକେ ନେଇକିନା ବିଭାଗୀୟ ଅଧିକାରୀଙ୍କୁ ଜନେଇଥିଲେ ଭିଲ୍ ଆଏଜ୍ ତକ୍ କେନ୍ସି ସମାଧାନ ନାଇଁ ହେବା। ଆଏବାର ଦିନେ ରାସ୍ତା ବନା ନାଇଁ ହେଲେ ଆନ୍ଦୋଳନ କରବାକେ ଚେତାବନୀ ଦେଇଛନ୍ ଲୁକେ। ସବୁଦିନ ଏ ରାସ୍ତାରେ ଆମେ କଲେଜ ଆନା ଜାନା କରୁଛୁଁ, ଅନେକ ସୁବିଧା ଅସୁବିଧା, ପ୍ରାୟ ଆମର ଲାଗି ଲାଇଫ୍ ଲାଇନ୍ଟା ସେଟା ସାର୍। ରାସ୍ତାର ଆମେ ଚାହୁଁଛୁଁ ଏଟା ଯେ ନେଇକି ରାସ୍ତା ଜଲ୍ଦିରେ ଜଲ୍ଦି କାମ କରାଯାଉ, ଆଉ ନିମ୍ନମାନର ଯେନ୍ କାମଟା ହେଇଛେ ପୁରା ଉନ୍ନତି ମାନର କାମ ହଉ। ଯେନ୍ତା 5 ବର୍ଷ, ପ୍ରାୟ 7 ବର୍ଷ ହେଇଗଲା, କିଛି କାମ ନାଇଁ, ୱାନ୍ସ ଖାଲି କାମ ହେଲା, ତାପରେ କିଛି କାମ କରା ନାଇଁ। ବେଶୀ ଅସୁବିଧା ହଉଛେ ଆଜ୍ଞା, ଅଷାଢ଼ ମାସେ ତ ବେଶୀ ଅସୁବିଧା, କଲେଜ ଯିବାର୍ ଲାଗି ବେଶୀ କାଦୁଅ ହେଇଯାଏସି। ଆର୍ ଆମର ଗୋଟେ ରାସ୍ତା ନିର୍ଭର କରୁଛେ NHରୁ, ଜାମଖୁଣ୍ଟା ଛକରୁ ଘରଲା। ତ ବହୁତ ଆମେ ଅନୁରୋଧ କରୁଛୁଁ ଗଭର୍ନମେଣ୍ଟକେ ଯେ ଆମର ଇ ଜୁନ୍ ସୁଦ୍ଧା ଏକା ଆମକେ ମାନେ ପିଚୁ ହେବା କଥା। ଯଦି ନି ହେଲା ବୋଲେ ତ ମୁଇଁ ସିଧା କହୁଛେଁ, ଗଭର୍ନମେଣ୍ଟକେ ଅନୁରୋଧ କରୁଛେଁ, ଫେର୍ ବି ଆମେ ଜନ ଆନ୍ଦୋଳନ କରମୁ, ରୋଡ ରାସ୍ତା ଜାମ୍ କରମୁ ଆଗାମୀ ଦିନରେ। 2024ର ବି ଭୋଟ ବର୍ଜନ କରମୁ। ବଛର ବଛର ଧରିକିନା ଲୁକେ ହଇରାଣ ହେଇ ଆସୁଛନ୍। ଇହାଦେ ଦେଖବାକେ ବାକି ରହେଲା, ଇତାର ଉପରେ ପ୍ରଶାସନ କାଣା ପଦକ୍ଷେପ ନେଉଛେ। ବଲାଙ୍ଗୀର କଣ୍ଟାବାଞ୍ଜିନୁ ଫୁଲେଶ୍ୱର ହଂସଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।